ଗାଇସ୍, ମୁଇଁ ପଞ୍ଜାବରେ ଅଛେଁ ବର୍ତ୍ତମାନ, ପଞ୍ଜାବ ଆସିଛେଁ। ହେନ୍ତା ଗୁଟେ ପ୍ରୋବ୍ଲେମଟେ ହେଲା ଯେ ଆଇଲି ହଠାତ୍ କିନା। ଆଉ ପଞ୍ଜାବରେ କେତେ ମୟୂର ଅଛନ୍, ପୁରା ସମସ୍ତଙ୍କର ଛାତରେ ଗୁଟେ ଗୁଟେ ଅଛନ୍। ଆଉ ମୁଇଁ ଦେଖଉଛେଁ ଆପଣକେ, ମୟୂର ଦେଖଉଛେଁ, ଦେଖିବେ। ଗୁଟେ ପୁରା ମୋର୍ ପାଖେ ଅଛେ, ଇଟା ଗୁଟେ ଦେଖୁନ୍। ଆଉ ହାଦେ ହିଆଡ଼େ ଦେଖୁନ୍, ଏଦି ଗୁଟେ ଦେଖୁନ୍, ଡେଗେ ହେଲା ତଲକି। ଆଉ ଗୁଟେ ସାଦେ ସେଇ ଛାତରେ ଅଛେ। ସମସ୍ତଙ୍କର ଛାତରେ ଗୁଟେ ଗୁଟେ ମୟୂର ଅଛନ୍। ଆମର୍ ଆଡ଼େ ଯେନ୍ତା ଚଢ଼େଇ ମାନେ ଚିଲଉଥିସନ୍ କାଁ କାଁ କରି, ଇନ ହେନ୍ତା ମୟୂର ସବୁବେଲେ ଚିଲଉଛନ୍। ହେଦି ଗୁଟେ ଉପରେ ବସିଛେ, ଦେଖୁଥିବେ, ଦେଖୁନ୍, ଏଇ ଦେଖୁନ୍। ହାଦି ଆଉ ଗୁଟେ ହାଦି ମୋର୍ ପାଖେ ଅଛେ ପୁରା, ହାଦି ମୋର୍ ପାଖେ ଅଛେ, ଦେଖିଲେ? ଏମା, ନାଚୁଛେ ରେ ମୟୂର। ୱାଓ! ନାଚୁଛେ, ମୟୂର ନାଚୁଛେ। କି ସୁନ୍ଦର ଦେଖାଯାଉଛି। ଇ ମା, ଇ ମା, ଆଉ ଟିକେ ଟିକେ କରିଦଉଛି ରେ। ମୋର୍ କି ମୋର୍ନି ମୁଇଁ ନାଇଁ ଜାନେ, କେନ୍ତା ଜାନ୍ମି? ମୋର୍ ବେଲେ କେନ୍ତା ଜାନି ହେସି ଆର୍ ମୟୂର ବେଲେ, ମୋର୍ନି ବେଲେ କେନ୍ତା ଜାନି ହେସି? ଆଚ୍ଛା, ଆଚ୍ଛା। ଏଟା ପିଲା ଏ। ଆଚ୍ଛା। କେତେ ସୁନ୍ଦର ଦିଶୁଛେ ଦେଖ ତ ମା। ଏ ପଞ୍ଜାବରେ କେତେ ମୟୂର, ଆମେ ତ ଆମେ ସେ ଚିଡ଼ିଆଖାନା ମାନକେ ଗଲେ ଯିକରି ହେନ ଟିକେ ଗୁଟେ ଅଧେ ଦିଶସି। ହର୍ ଘରର ଛତରେ ଗୁଟେ ଗୁଟେ ମୟୂର ଅଛନ୍। ମୋର୍ନି। ଏଟା ହେଲା ଲେଡିସ୍ ମୟୂର। ଏଟା ହେଲା ଲେଡିସ୍ ମୟୂର, ଜେଣ୍ଟସ୍ ମୟୂର। ଦେଖୁନ୍, ପଞ୍ଜାବରେ କେତେ ମୟୂର, ଲେଡିସ୍ ମୟୂର, ଜେଣ୍ଟସ୍ ମୟୂର। ହେ ମୟୂର ହେଟା ଗୁଟେ ଭାଙ୍ଗି ଯାଇଛେ ବୋ ବିଚରେ। ହାଦି ଗୁଟେ ଛତରେ ଫୁଲେଇଛେ। ହାଦି। ଏଟା ତ ବହୁତ ବଡ଼ଟା ଗୁଟେ। ତଲେ ଅଛି, ନାଇଁ ଦିଶବାର, ଖାଲି ତାର ସେ ପଙ୍ଖ ଦିଶୁଛେ ଟିକେ ଟିକେ।